ହ୍ୟାଲୋ ଗାଇସ୍, ତ କେନ୍ତା ଅଛ ସବେ? ଆଶା କରୁଛେଁ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ତ ଆଜି ଆଇଛୁଁ ଆମେ କଲେଜ ଥରରୁ ପିକନିକ୍ ଆର୍ welcome first year ବାଲେ କରିଦେମୁ। ତ କେନ୍ତା କେନ୍ତା ହେବା, କେନ୍ତା କେନ୍ତା ନାଇଁ ଯେ, ତ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଚାଲ ଷ୍ଟାର୍ଟ କର୍ମା। ଯାଉଛୁ ଆମେ ଟିଲୋ। ଆମେ ଇଟା ଦେବନ୍, ଝାର ଦେବନ୍ ଆଇଛୁଁ, ଆଉ ଇନ କାଁ କାଣା ସିନ୍ ବନୁଛେ, କାଁ କାଣା ବନୁଛେ, ତ ତମକେ ସବୁ ଦେଖାମା। ତ ଇନ ନାଇଁ କରବା, ସିଆଡ଼େ କରା ହଉଛେ, ତ ଯିମା ସେନ୍କେ ଚଲ। ଏଟା ଅଙ୍କିତା ମାନଙ୍କରଟା। ନଲକୁଆଁଟେ ଅଛେ ଇନ। ଆଉ ଏଟା ଯାଉଛେ ତ ଆମର ଗୁରୁ ପୁରୁନ୍ଦ। ଏଟା ଚଉକି ଚଉକା। ଏଟା ଛୁଆମାନଙ୍କର ସାଇକେଲ ଅଛେ। ଏଟା ସାମାନ ପତର ସବୁ। ଫାଇନାଲି ଯାଉଛୁ ଯେନ୍ ଜାଗାରେ ଭୋଜି କର୍ମୁ। ତ ମୋର୍ ସାଙ୍ଗେ ଅଛେ ମୋର୍ ଭାଇ ମିଟୁ। ଦେଖ ହାଁ ପିଲେ, ଇ ଟୁକେଲ୍ ଆମର୍ ଘରେ କାମ୍ ନାଇଁ କର, ଆଉ ଇନ କାମ୍ କରୁଛନ୍। ଫାଇନାଲି ଆମେ ଯାଉଛୁଁ ନାସ୍ତା ନି, ଅଙ୍କିତା ଆଉ ମମତାକେ ଭୋକ୍ ଲାଗଲା, ତ ଯାଉଛୁଁ। ହଁ, ସମୋସା ଅଛେ କେନ୍ତା? ସମୋସା ଅଛେ। ତ ଫାଇନାଲି ଦୁଇ ଲୋକ୍ ଆମେ ପେଟ୍ ପୂଜା କରିଦେଲୁ। ଭାଇ ଭୋକ୍ କରୁଥିଲା, ଆମେ ବି କିଛି ନାଇଁ ଖାଇତେ। ତ ଇଟା ଗିଫ୍ଟ ଆନି କରି ଦଉଛୁ, ଆରେ ଏମାନକୁ ଦେବୁ। ତ ହେ ଗାଇସ୍, ସିଆଡ଼େ ଚାଲିଛେ ରନ୍ଧା ବଢ଼ା, ଆଉ ମୁଇଁ ଆଇଛେଁ ଇଆଡ଼େ ବୁଲି ବୁଲା। ତ ଇନ ଦେଖି ପାରବ କି ଛୋଟ ବନ୍ଧଟେ ବି ଅଛେ, ଆଉ ମସ୍ତ ନଜାରା ଅଛେ, ଆଉ ବହୁତ ଏନ୍ଜୟ ଲାଗୁଛେ। ତ କେନ୍ତା କେନ୍ତା ହେବା ଆଗକେ ଯେ ଦେଖୁଥ ଭିଡିଓରେ ବିନା ସ୍କିପ୍ କରି ଦେଖିକରି। ତ ଭିଡିଓ ଦେଖୁଛ କେନ୍ତା ମଜା ଆଉଛେ, ତ ଇନକେ ଆସ, ତମେ ବି ଏନ୍ଜୟ କରବ। ଲୋକେସନଟା ଝାରଦେବନ ଏ, ଆଉ ମସ୍ତ ନଜାରା ଅଛେ ଇଆଡ଼େ ଦେଖ। ଇଆଡ଼େ ପାହାଡ଼ ଅଛେ, ଆର୍ ସିଆଡ଼େ ଦେବନ ଶିବ ମନ୍ଦିର ଅଛେ। ଫାଇନାଲି ଇହାଦେ ମୁଇଁ ଖାଇସାରଲି, ଆଉ ଖାଇସାରି କରି ଗୁଟେ ପଥରରେ ବସିଛେଁ। ଆଉ ସେମାନେ ସେ ଆଡ଼େ ଟୁକେଲ୍ ମାନେ ଅଛନ୍। ଆଉ ଆର୍ କିଛି ସମୟ ପରେ ଡାନ୍ସ ପ୍ରୋଗ୍ରାମ ମାନେ ଷ୍ଟାର୍ଟ ହେବା। ଆଉ ଫାର୍ଷ୍ଟ ଇୟର୍ ବାଲେକେ ରାଗିଂ ଫାଗିଂ ହେଇପାରେ। ତ ଭିଡ଼ିଓ ଦେଖବାର୍ ଲାଗି ତୟାର ହେଇଥ, ବିନା ସ୍କିପ୍ କରି ଦେଖ। ପ୍ଲାନିଂ ଚାଲିଛେ, ତ ରାଗିଂ କରମୁ ବୋଲିଥିଲୁ, ଟାଇମ୍ ନାଇଁ ହେଲା, ତ ନାଇଁ କରିପାରେ। ଆଉ ଭିଡ଼ିଓ ଏତେ ଥିଲା, ଭଲ୍ ଲାଗଲା like, comment, share and subscribe। ତ ବହୁତ ଜଲ୍ଦି ଭେଟମା ଗୋଟେ ନୂଆ ବ୍ଲଗ୍ ସାଙ୍ଗେ, ସେତେବେଲେ ତକ୍ ଟାଟା, ବାଏ ବାଏ।